ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖ୍ୟ ଖବର। ଭାରତର ଡିଜିଟାଲ ଲେନଦେନ କ୍ଷେତ୍ରଥି ୟୁପିଆଇ ବୈପ୍ଳବିକ ପରିବର୍ତ୍ତନ ଆନିଛେ, 10 ବଛର ପୂର୍ତ୍ତି ଅବସରେ କହେଲେ ପ୍ରଧାନମନ୍ତ୍ରୀ। ରାଜ୍ୟର ବିକାଶ ଲାଗି ଆର୍ଥିକ ଅଭିବୃଦ୍ଧି ଆଉ ଜୁଆନ ପିଢ଼ିଙ୍କର ସକ୍ରିୟ ଯୋଗଦାନକେ ଆବଶ୍ୟକତା ରହିଛେ, କହେଲେ ରାଜ୍ୟପାଲ। ଆଏବା ମାସର 22 ତାରିଖନୁ ମୂଲ ହେବା ବିଧାନସଭାର ମୌସୁମୀ ଅଧିବେଶନ। ଆଉ ଲଘୁଚାପର ପ୍ରଭାବଥି ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଜିଲ୍ଲାନ ହେଇପାରେ ଜବର ବର୍ଷା। ଏଥର ପୂରା ଖବର। ଭାରତନେ ସାର୍ବଜନୀନ ଡିଜିଟାଲ ଆର୍ଥିକ କାରବାର ୟୁପିଆଇ 10 ବଛର ପୂରା କରିଛେ। ଗଲା ଦଶନ୍ଧିଥି ୟୁପିଆଇ ଭାରତର ଡିଜିଟାଲ ଲେନଦେନ କ୍ଷେତ୍ରଥି ବୈପ୍ଳବିକ ପରିବର୍ତ୍ତନ ଆନିଛେ। ଇଟା ଭାରତର ଡିଜିଟାଲ ପେମେଣ୍ଟ ବ୍ୟବସ୍ଥାର ମେରୁଦଣ୍ଡ ହେବାର ସହିତେ ଆର୍ଥିକ ଅନ୍ତର୍ଭୁକ୍ତୀକରଣର ଗୁଟେ ମୁଖିଆ ଚାଲକ ହିସାବେ ଉଭା ହେଇଛେ। ଇ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରଶଂସା କରିକରି ସାମାଜିକ ଗଣମାଧ୍ୟମ ପୋଷ୍ଟଥି କହିଛନ୍, ଭାରତର ଡିଜିଟାଲ ଲେନଦେନ ଯାତ୍ରାନ ୟୁପିଆଇ ଗୁଟେ ଗୁରୁତ୍ୱପୂର୍ଣ୍ଣ ପରିବର୍ତ୍ତନ ଆନିଛେ। ଦେଶବାସୀଙ୍କୁ ସେମାନଙ୍କର ୟୁପିଆଇ ବାବଦ ଅନୁଭବ ବାଣ୍ଟବାର ଲାଗି ପ୍ରଧାନମନ୍ତ୍ରୀ ଆହ୍ୱାନ ଦେଇଛନ୍। ସେ କହିଛନ୍, ଫି ଭାରତୀୟ ୟୁପିଆଇର ସଫଳତାକେ ନେଇକରି ଗରବ ଅନୁଭବ କରବାର ଦରକାର। 2016-17 ଆର୍ଥିକ ବଛରେ ବାର୍ଷିକ କାରବାର 1 କୋଟି 78 ଲାଖ ହେଇଥିବାର ବେଲକେ ଗଲା ଆର୍ଥିକ ବଛରେ ଇଟା ବଢ଼ିକରି 24,126 କୋଟି ଟଙ୍କାନୁ ଏତକା ହେଇଛେ। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ୟୁପିଆଇ ବ୍ୟବସ୍ଥା ଲାଗି ଟଙ୍କା କାରବାର ଜଲଦି ଆର୍ ସୁବିଧାଜନକ ହେଇପାରିଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଦୂରଦର୍ଶୀ ନେତୃତ୍ୱନେ ୟୁପିଆଇ ଡିଜିଟାଲ ଲେନଦେନକେ ଦୈନନ୍ଦିନ ଜୀବନର ଗୁଟେ ସହଜ ଆଉ ସବୁବେଲର ଅଂଶ ହେଇପାରିଛେ। ରାଜ୍ୟର ବିକାଶ ଲାଗି ଆର୍ଥିକ ଅଭିବୃଦ୍ଧି ଆଉ ଜୁଆନ ପିଢ଼ିଙ୍କର ସକ୍ରିୟ ଯୋଗଦାନକେ ଆବଶ୍ୟକତା ରହିଛେ ବୋଲି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ଓଡ଼ିଶାର ଭବିଷ୍ୟତ ଗଠନ ଲାଗି ସମକର ମିଲିତ ଚେଷ୍ଟା ଉପରେ ସେ ଜୋର ଦେଇଛନ୍। ଭୁବନେଶ୍ୱରନୁ ପ୍ରକାଶିତ ଓଡ଼ିଆ ଦୈନିକ ସମ୍ବାଦପତ୍ର ତରଫୁ ଆୟୋଜିତ ଓଡ଼ିଶା ଅଭ୍ୟୁଦୟ କନକ୍ଲେଭ 2026ର ଉଦ୍ଘାଟନୀ ସମାରୋହଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟପାଳ କହିଛନ୍, ବିକଶିତ ଓଡ଼ିଶା 2036 ଦିଗେ ଆଗକେ ବଢ଼ୁଥିବାର ସମୟଥି ଇ 2 ଦିନିଆ କନକ୍ଲେଭ ସମିଆ ଉପଯୋଗୀ ଆଉ ପ୍ରାସଙ୍ଗିକ ଆଏ। ଶିକ୍ଷାକେ ବିକାଶର ପ୍ରମୁଖ ପ୍ରାଥମିକତା ଭାବେ ନେଇକରି ଜ୍ଞାନ, ଗବେଷଣା, ନବୀକରଣ ଆଉ ନେତୃତ୍ୱ ଉପରେ କେନ୍ଦ୍ରିତ ଉତ୍କର୍ଷ କେନ୍ଦ୍ର ବନାବାରକେ ରାଜ୍ୟପାଳ ଆହ୍ୱାନ ଦେଇଛନ୍। ଆୟୁଷ୍ମାନ ଯୋଜନା ଅଧୀନଥି 91ଟା ନୂଆ କର୍କଟ ଚିକିତ୍ସା ପ୍ୟାକେଜ ସାମିଲ କରାଯାଇଛେ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଇତାର ସହିତେ 311 କୋଟି ଟଙ୍କା ଖର୍ଚ୍ଚଥି ମୁଖ୍ୟମନ୍ତ୍ରୀ କ୍ୟାନ୍ସର କେୟାର ଯୋଜନା ମୂଲ କରାଯାଇଛେ। କଟକନ ଥିବାର ଆଚାର୍ଯ୍ୟ ହରିହର ସ୍ନାତକୋତ୍ତର କର୍କଟ ରୋଗ ଅନୁଷ୍ଠାନ ଯାଇକରି ମନ୍ତ୍ରୀ ଶ୍ରୀ ମହାଲିଙ୍ଗ ସ୍ୱାସ୍ଥ୍ୟ ବ୍ୟବସ୍ଥାର ତଦାରଖ କରିଛନ୍। ଇ ଅବସରେ ସେ ରୋଗୀମାନକୁ ଉନ୍ନତ ସ୍ୱାସ୍ଥ୍ୟ ସେବା ଦେବାର, ସ୍ୱାସ୍ଥ୍ୟ ଭିତ୍ତିଭୂମିର ବିକାଶ ବାବଦେ ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ରୋଗୀମାନେ ଯେନ୍ତା ତୃଣମୂଳ ସ୍ତରନ ସରକାରଙ୍କର ସବୁ ଯୋଜନା ଲାଭ ଉଠେଇ ପାରବେ, ସେଥିର୍ଲାଗି ଅଧିକାରୀମାନକୁ ପରାମର୍ଶ ଦେଇଛନ୍। ଆଏବା 27 ତାରିଖ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗୋପାଳପୁର, ଗଞ୍ଜାମ ଗସ୍ତଥି ଯିବାର କାର୍ଯ୍ୟକ୍ରମ ରହିଛେ। ଇତାକେ ନଜରଥି ରଖିକରି ବାଣିଜ୍ୟ ଆଉ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା ଧବଳେଶ୍ୱର ମନ୍ଦିର ପରିସର ଆଉ ଗୋପାଳପୁର ଆର୍ମି ଏୟାର ଡିଫେନ୍ସ କଲେଜ ପରିସରନ ପ୍ରସ୍ତୁତି ଆଉ ବ୍ୟବସ୍ଥାର ସମୀକ୍ଷା କରିଛନ୍। ହେଲିପେଡ୍, ସୁରକ୍ଷା, ଯା ଆସ ଆଉ ଜରୁରୀ ଆନୁଷଙ୍ଗିକ ବ୍ୟବସ୍ଥାମାନକୁ ଠିକ୍ ଭାବେ କରବାର ଉପରେ ମନ୍ତ୍ରୀ ଜୋର ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 30 ତାରିଖ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୁକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 136 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୁକଙ୍କର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆର୍ ମାଇ ଗଭ୍ ପୋର୍ଟାଲଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକରି ନିଜେ ନିଜର ମତାମତ ରେକର୍ଡ କରେଇ ପାରବେ। 1922 ନମ୍ବରକେ ମିସ୍ଡ କଲ୍ ଦେଇକରି ଏସ୍ଏମ୍ଏସ୍ ଜରିଏ ଆଏବା 28 ତାରିଖ ତକ୍ ନିଜର ମତାମତ ଦେଇପାରବେ। ରାଜ୍ୟ ବିଧାନସଭାର ମୌସୁମୀ ଅଧିବେଶନ ଆଏବା ମାସର 22 ତାରିଖନୁ ମୂଲ ହେବା। ଅଧିବେଶନ ସମିଆଥି ନଅଟା କାର୍ଯ୍ୟ ଦିବସ ରହେବା। ଇତାର ସହିତେ ଭିନ୍ ଭିନ୍ ପ୍ରସଙ୍ଗ ଉପରେ ଆଲୋଚନା କରାଯିବା। ଗୁଟେ ଛୁଟି ଦିନ ରହିଥିବାର ବେଲେ ଦୁଇଟା ନୋ ମିଟିଂ ଡେ ରହିଛେ। ଅଧିବେଶନ ଅକ୍ଟୋବର ମାସର 3 ତାରିଖ ତକ୍ ଚାଲବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପବିତ୍ର ଶ୍ରାବଣ ମାସେ ରାଜ୍ୟର ଭିନ୍ ଭିନ୍ ଶୈବପୀଠମାନକେ ଭକ୍ତମାନକର ସୁରକ୍ଷିତ ଦର୍ଶନ ଆର୍ ଭିଡ଼ ପରିଚାଳନା ଲାଗି ଓଡ଼ିଶା ପୁଲିସ ତରଫୁ ବ୍ୟାପକ ସୁରକ୍ଷା ବ୍ୟବସ୍ଥା କରାଯାଇଥିଲା। ଶ୍ରାବଣ ମାସର ଚାରଟା ସୋମବାରଥି 35ଟା ପୁଲିସ ଜିଲ୍ଲାର 452ଟା ପ୍ରମୁଖ ଶୈବପୀଠନ 34 ଲାଖ୍‌ନୁ ଅଏତ୍କା ଭକ୍ତ ସୁରକ୍ଷିତ ଭାବେ ଦର୍ଶନ କରିଛନ୍। ଇନ ଜନେଇ ଦିଆଯାଇପାରେ ଯେ ଶ୍ରାବଣ ମାସ୍‌କେ ନଜର ଥି ରଖିକରି ସୁରକ୍ଷା, ଭିଡ଼୍ ଆଉ ଯା ଆସ୍ ପରିଚାଳନା ଲାଗି ସାରା ରାଏଜେ ବ୍ୟାପକ ପ୍ରସ୍ତୁତି କରାଯାଇଥିଲା। ମେଳା ସମିଆଥି କେନ୍ସି ଇଲାକାନ ବଡ଼୍ ଧରଣର ଆଇନ ଶୃଙ୍ଖଳା ସମସ୍ୟା କି ଦଲାଚକଟା ବାଗିର୍ ଅଘଟନ୍ ନାଇଁ ହେଇ। ସୁଚିନ୍ତିତ ଯୋଜନା, ଭିନ୍ ଭିନ୍ ରେଞ୍ଜ ଭିତରେ ତାଲମେଲ୍ ଆଉର୍ ଭକ୍ତମାନକର୍ ସହଯୋଗ ଲାଗି ଶ୍ରାବଣ ମାସର ଚାରି ସୋମବାର ଶୃଙ୍ଖଳିତ ଭାବେ ଶେଷ ହେଇଛେ ବୋଲି ରାଜ୍ୟ ଆରକ୍ଷୀ ମହାନିର୍ଦ୍ଦେଶକ ବିନୟ ତୋଷ ମିଶ୍ର କହିଛନ୍। ଶ୍ରୀକ୍ଷେତ୍ର ପୁରୀନେ ରଥଯାତ୍ରା ଶେଷ ହେଇଥିବାର ବେଲେ ଶ୍ରୀମନ୍ଦିର ସିଂହଦ୍ୱାର ଆଗାଡ଼େ ଥିବାର ତିନ୍ହି ରଥର ଭାଙ୍ଗବାର କାମ୍ ଆଏଜଠାନୁ ମୂଲ୍ ହେଇଛେ। ଶ୍ରୀମନ୍ଦିର ପ୍ରଶାସନର ନିର୍ଦ୍ଦେଶ ଅନୁସାରେ ମୁଖ୍ୟ ବିଶ୍ୱକର୍ମା ମହାରଣାଙ୍କର ଦେଖରେଖ ଥି ଭୋଇ ସେବକମାନେ ଇ କାମ୍ ମୂଲ୍ କରିଛନ୍। ସେଆଡ଼େ ବିଧି ପରମ୍ପରା ଅନୁସାରେ ପହେଲା ସୁଭଦ୍ରାଙ୍କର ଦର୍ପଦଳନ ରଥ ଭାଙ୍ଗବାର କାମ୍ ମୂଲ୍ ହେଇଛେ। ତାର୍ ଉତରୁ ପ୍ରଭୁ ବଳଭଦ୍ରଙ୍କର ତାଳଧ୍ୱଜ ଆଉ ସବା ଶେଷେ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ନନ୍ଦିଘୋଷ ରଥ ଭଙ୍ଗାଯିବା ବୋଲି ଆମର୍ ସମ୍ବାଦଦାତା ଜନେଇଛନ୍। ଓଡ଼ିଶୀ ସଙ୍ଗୀତ, ଜଗନ୍ନାଥ ସଂସ୍କୃତି ଆଉ ଜୟଦେବଙ୍କର ଗୀତଗୋବିନ୍ଦର ପ୍ରଚାର ପ୍ରସାର କ୍ଷେତ୍ର ଥି ପ୍ରସିଦ୍ଧ କଣ୍ଠଶିଳ୍ପୀ ପଦ୍ମଶ୍ରୀ ରଘୁନାଥ ପାଣିଗ୍ରାହୀଙ୍କର ଉଲ୍ଲେଖନୀୟ ଅବଦାନ ରହିଛେ। ଆଏଜ୍ ତାଙ୍କର ପୁଣ୍ୟତିଥି ଅବସରେ ସାରା ରାଏଜେ ଶ୍ରଦ୍ଧାଞ୍ଜଳି ଦିଆଯାଉଛେ। ସ୍ୱର୍ଗତ ପାଣିଗ୍ରାହୀଙ୍କର 2013 ମସିହା ଆଜିର୍ ଦିନେ ପରଲୋକ ହେଇଥିଲା। ତାଙ୍କର ସୁମଧୁର ଗାୟକୀ ଲାଗି ସେ ସୁରମଣି ଭାବେ ପରିଚିତ ଥିଲେ। 2010 ମସିହାତି ତାଙ୍କୁ ପଦ୍ମଶ୍ରୀ ସମ୍ମାନିତ କରାଯାଇଥିଲା। ତାଙ୍କର ପୁଣ୍ୟତିଥି ଅବସରେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି ରଘୁନାଥ ପାଣିଗ୍ରାହୀଙ୍କୁ ଶ୍ରଦ୍ଧାଞ୍ଜଳି ଜ୍ଞାପନ କରିକରି କହିଛନ୍, ଓଡ଼ିଆ ସଙ୍ଗୀତ ଆଉ ସଂସ୍କୃତିକେ ସମୃଦ୍ଧ କରବାର୍ ଥି ତାଙ୍କର ଅମୂଲ୍ୟ ଅବଦାନ ସବୁବେଲେ ସୁର୍ତ୍ତା ହେଇକରି ରହେବା। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଉ କନକବର୍ଦ୍ଧନ ସିଂଦେଓ ପ୍ରମୁଖ ସ୍ୱର୍ଗତ ପାଣିଗ୍ରାହୀଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ନୂଆପଡ଼ା ବିଜ୍ଞପିତ ଅଞ୍ଚଳ ପରିଷଦକେ ଉଲ୍ଲେଖନୀୟ କାମ୍ ଲାଗି ରାଜ୍ୟ ସ୍ତରନ ପୁରସ୍କୃତ କରାଯିବା। ଆଏବା ସ୍ୱାୟତ୍ତ ଶାସନ ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 2 କୋଟି ଟଙ୍କାର ଆର୍ଥିକ ସାହାଯ୍ୟ ପ୍ରଦାନ କରବେ। ବଙ୍ଗୋପସାଗରନ ହେଇଥିବା ଲଘୁଚାପର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଇଟା ଉତ୍ତର ପଶ୍ଚିମ ଦିଗକେ ଯିବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଜିଲ୍ଲାନ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଗଲା 24 ଘଣ୍ଟା ଭିତରେ ଦେବଗଡ଼ ଜିଲ୍ଲାର ବାରକୋଟ ଠାନେ ସବୁନୁ ଜହ 162.2 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ରାଏଜେ ଲଘୁଚାପର ପ୍ରଭାବ ଥି ଲଗାୟତ ବର୍ଷାର ଲାଗି ଭିନ୍ ଭିନ୍ ନଦୀର ଜଲସ୍ତର ବଢ଼ବାର୍‌କେ ଲାଗିଛେ। ସେନ୍ତା କଳାହାଣ୍ଡି ଜିଲ୍ଲାନ ହାତୀ ଆଉ ତେଲ୍ ନଦୀନ ଭିଲ୍ ବଏଡ୍ ସ୍ଥିତି ଦେଖବାର୍‌କେ ମିଲିଛେ। ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଆଏଜ୍ ଭୁବନେଶ୍ୱରନ ବନ୍ୟା ପରିସ୍ଥିତି ଆଉ ଲଗାୟତ ବର୍ଷାକେ ନେଇକରି ସାମ୍ବାଦିକ ସମ୍ମିଳନୀଥି ସୂଚନା ଦେଇକରି କହିଛନ୍, ଭିନ୍ ଭିନ୍ ନଦୀନ ଜଲସ୍ତର କମବାର୍‌କେ ଲାଗିଛେ। ଅପର କୋଲାବ, ବାଲିମେଳା, ମାଛକୁଣ୍ଡ, ଇନ୍ଦ୍ରାବତୀ, ସାଳନ୍ଦୀ, ଲୋୟର ସୁକତେଲ ଜଲଭଣ୍ଡାରର ଜଲସ୍ତର କମବାର୍ ସହିତେ ସ୍ୱାଭାବିକ ଭାବେ ପାଏନ୍ ଛଡ଼ାଯାଉଛେ। ଆଏବା 24 ଘଣ୍ଟା ଭିତରେ କେନ୍ସି ପ୍ରକାର ବିପଦ ନାଇଁ ଥିବାର ଶ୍ରୀ ପୂଜାରୀ କହିଛନ୍। ମୁଣ୍ଡୁଳିରେ ତେଲ ନଦୀର ପାଣି ଆସିକରି ପହଞ୍ଚି ସାରିଲାଣି। ଆଗକୁ ମହାନଦୀର ପାଣି ମଧ୍ୟ ପହଞ୍ଚିବ, କିନ୍ତୁ କୌଣସିରେ ବିପଦର ସମ୍ଭାବନା ନାହିଁ। ବର୍ତ୍ତମାନ ମଧ୍ୟ ନରାଜ ଦେଇକରି 2 ଲକ୍ଷ କ୍ୟୁସେକ୍ ପାଣି ମାତ୍ର ନିଷ୍କାସିତ ହେଉଛି, ତେଣୁ ଏଠି କୌଣସି ପ୍ରକାର ବିପଦ ନାହିଁ। ସେଆଡ଼େ ହୀରାକୁଦ ଜଲଭଣ୍ଡାରର ଜଲସ୍ତର ଆଏଜ୍ ସଞ୍ଜର 6 ବଜେ ତକ୍ 622.93 ଫୁଟ ରହିଥିଲା। ଇହାଦେ 16ଟା ଗେଟ୍ ଦେଇକରି ଫି ସେକେଣ୍ଡ ଥି ଜଲଭଣ୍ଡାରନୁ 2,89,299 ଘନଫୁଟ ପାଏନ୍ ଛଡ଼ାଯାଉଥିବା ବେଲେ 3,11,390 ଘନଫୁଟ ପାଏନ୍ ଜଲଭଣ୍ଡାରକେ ଆସୁଛେ। ବନ୍ୟା ପ୍ରଭାବିତ ଇଲାକାମାନକେ ଜଲବନ୍ଦୀ ଇଲାକାର ଭିନ୍ ଭିନ୍ ଜାଗାନ ସାପ୍ ଚାବବାର୍ ଲାଗି ଛଅ ଜଣକର ଜୀବନ ଯାଇଥିବାର ଜଣାପଡ଼ିଛେ। ସେଥିର୍ ଭିତରୁ ରାଉରକେଲାର ଚାନ୍ଦିପୋଷ ଥାନା ହାତୀଓଡ଼ା ଗାଁର ଦୁଇ ଜଣ, ବଣେଇ ଟିକାୟତପାଲି ଥାନା ଭୁଇଁସାହିର ଦୁଇ ଜଣକର ଜୀବନ ଯାଇଛେ ବୋଲି ଆମର୍ ସମ୍ବାଦଦାତା ଜଣେଇଛନ୍। ଶେଷେ ମୁଖ୍ୟ ଖବର ଫିର୍ ଘାଏ। ଭାରତର ଡିଜିଟାଲ ଲେନଦେନ କ୍ଷେତ୍ର ଥି ୟୁପିଆଇ ବୈପ୍ଳବିକ ପରିବର୍ତ୍ତନ ଆନିଛେ, 10 ବଛର ପୂର୍ତ୍ତି ଅବସରେ କହେଲେ ପ୍ରଧାନମନ୍ତ୍ରୀ। ରାଜ୍ୟର ବିକାଶ ଲାଗି ଆର୍ଥିକ ଅଭିବୃଦ୍ଧି ଆଉ ଜୁଆନ ପିଢ଼ିଙ୍କର ସକ୍ରିୟ ଯୋଗଦାନକେ ଆବଶ୍ୟକତା ରହିଛେ, କହେଲେ ରାଜ୍ୟପାଳ। ଆଏବା ମାସର 22 ତାରିଖନୁ ମୂଲ ହେବା ବିଧାନସଭାର ମୌସୁମୀ ଅଧିବେଶନ। ଆଉ ଲଘୁଚାପର ପ୍ରଭାବ ଥି ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଜିଲ୍ଲାନ ହେଇପାରେ ଜବର ବର୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।